ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଆଶା କରୁଛେଁ ସମସ୍ତେ ଭଲ୍ ଭଲ୍ ଥିବ। ଆମେ ବି ସମସ୍ତେ ଭଲ୍ ଅଛୁଁ। ମୋର୍ ଚ୍ୟାନେଲ୍ ମା ବେଟା ଭ୍ଲଗ୍ସକେ ଆପଣମାନକେ ସ୍ୱାଗତ କରୁଛେଁ। ଆଉ ଆଜକା ଗୁଟେ ଚଟପଟା ମଜେଦାର ଜିନିଷଟେ ଦେଖାବି, ଯେନ୍ଟା ଖାଇଲେ କି ୟମି ୟମି ଟେଷ୍ଟି ଲାଗ୍ସି। ହେଟା ଯେ କେହି ବି ଦେଖଲେ କିନି ଲାଳ ବାହାରି ପଡ଼ବା। ସେଟା ଗାଁ ଗହଲି ମନକେ ବେଶୀ, ମାନେ ଟାଉନ୍ ଥି ତ ଘିନୁଆ ମିଲସି ଯେ, ଗାଁ ଗହଲି ମନକେ ସେଟା କାହାର ବାଏର୍ନୁ ଚୁରି କରି ବି ଆନିଛେ ଆଉ ଖାଇଛେ ନା, ଆହୁରି ମଜା ଲାଗ୍ସି ସେ ଜିନିଷଟା। ତ ଏନ୍ତା ଲାଗୁଛେ ନି, ବିଶ୍ୱାସ କର। ଟିକେ ୱେଟ୍ କର, ଲେକିନ୍ କାଁଜେ କହ ତ, ସେଟା ଦେଖବ କି ଲାଳ ବାହାରି ଯିବା ନା, ହେଥିଲାଗି ଟିକେ ଅଟକି ଥ। ନି, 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 ଅଟକାବାଟା ବି ଠିକ୍ କଥା ନୁହେଁ ସେ। ତ ଏଣ୍ଟ୍ରି କରୁନ୍ ମୋର୍ ଭିଡ଼ିଓରେ। କେନ୍ ଜିନିଷ ଚଟପଟା ମଜେଦାର ନମକ ମିର୍ଚା ବାଲା ଜିନିଷ ଆଉ କେନ୍ତା ଲାଗ୍ସି, କିଏ କିଏ ଖାଇଛନ୍, କମେଣ୍ଟରେ ନିଶ୍ଚୟ ବତାବେ। ତ ଏଣ୍ଟ୍ରି କରୁନ୍ ଭିଡ଼ିଓରେ, କାଣା ସେୟାର କରିଛେଁ ଆପଣମାନଙ୍କର ଲାଗି। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଦେଖୁନ୍ ଖାଇମା। ଚଟପଟା। କିଏ କିଏ ଖାଇଛନ୍ ଏନ୍ତାଟା? କମେଣ୍ଟରେ ବତାବେ, ଏନ୍ତା କିଏ କିଏ ଖାଇଛନ୍, ଭଲ୍ ଲାଗ୍ସି ଯେ। କିଏ କିଏ ଯଦି ଖାଇଛନ୍ ବୋଲେ ନିଶ୍ଚୟ କମେଣ୍ଟରେ ବତାବେ, କେନ୍ତା ଲାଗ୍ସିଟା ବି ବତାବେ, ହଁ। ଆଉ ଇଟା ଆମର୍ ଗାଁ ଗହଲି ମାନକେ ଏନ୍ତାଟା ବେଶୀ ଚଲସି। ଏନ୍ତା ଏନ୍ତା ଖାଇବ, କେନ୍ତା ଖାଇସନ୍ କହ ତ? ଏନ୍ତା ନୁନ୍ ମିର୍ଚା, ଏଟା ସେ ମିର୍ଚା ପାଉଡର ଏ, ନୁନ୍, ଆଉ ଏଟା ସନ୍ତରା, ଖଟ୍ଟା ମିଠା, ନୁନ୍ ବୁଥି ଦେବ। ଖାଇମା। ଗାଇସ୍, ମୁଇଁ ଏଇଠି ଭିଡ଼ିଓ ବନଉଛେ, ମତେ ବି ଖାଇକେ ମନ ଲାଗଲା ନା।